ଦେଖୁନ୍ ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭିଡିଓକେ ଆପଣମାନକେ ସ୍ୱାଗତ। ତ ଦେଖୁନ୍, ଯେନ୍ଟା 2ରୁ 2:30 ବଜେ ତକ୍ ଯେନ୍ଟା କି ବହୁତ ଜୋରରେ ଖରା କରୁଥିଲା, ଆର୍ ଇହାଦେ ଦେଖୁନ୍ ଯେ ଇଟା ବର୍ଷା ହେଇଗଲାନ, ବର୍ଷା ହଉଛେ। ଦେଖୁନ୍, ବର୍ଷାର ଆବାଜ ବି ଟିକେ ଟିକେ ଶୁନି ପାରୁଥିବେ। ଦେଖୁନ୍, ବହୁତ ଜୋରରେ ଖରା ହଉଥିଲା ଆଉ ବହୁତ ଜୋରରେ ଇଟା ବର୍ଷା ବି ହଉଛେ ଇହାଦେ ଟିକେ ଟିକେ, ଯେନ୍ଟା କି ବର୍ଷା ଇଟା ଆରମ୍ଭ ହେଇଗଲାନ। ତ ନି ଦିଶବାର୍, ଯେନ୍ଟା କି କମ୍ କମ୍ ବର୍ଷା ହଉଛେ, ହେଥିର୍ଲାଗି ନି ଦିଶବାର୍ ଟିକେ କ୍ୟାମେରାରେ। ତ ବର୍ଷା ହେଲେ କି ନି ହେଲେ କାଁ କରବେ, ବହୁତ ଜୋରରେ ଯେନ୍ଟା କି ଆଜ୍ ଦିନେ ବର୍ଷା ହେଇଯାଉଛେ, କାଲି ଯେନ୍ଟା କି ପ୍ରଚଣ୍ଡ ଖରା କରିଦଉଛେ, 45ରୁ 48 ଡିଗ୍ରୀରେ। ବର୍ଷା ହେଲେ କି ନି ହେଲେ ମତଲବ ନିନ, ଯେନ୍ଟା କି ଦିନେ ବର୍ଷା ହଉଛେ ଆର୍ ଆର ଦିନେ ଖରା କଲେ ଯେନ୍ଟା କି ମାଏଟ୍ଟା ପୁରା ଶୁଖି ଯାଉଛେ। ଦେଖୁନ୍, ଦେଖିପାରୁଥିବେ ଯେନ୍ଟା କି ପରଦିନ ବର୍ଷା ହେଇଥିଲା ଆର୍ ମାଏଟ୍ ଦେଖୁନ୍ କେତେ ଜୋରରେ ଶୁଖା ଶୁଖା ଦିଶୁଛେ। ଦେଖୁନ୍, ଦେଖିପାରୁଥିବେ ବହୁତ ଜୋରରେ ପୁରା ଶୁଖି ଯାଇଛେ, ଟାନ୍ ହେଇଗଲାନ। ଦିନେ ବର୍ଷା ହଉଛେ ଆଉ ଦିନେ ଯେ ବାକି ପୁରା ଖରା କରୁଛେ। ତ ବର୍ଷା ଇହାଦେ ବର୍ତ୍ତମାନ ଷ୍ଟାର୍ଟ ହେଇଗଲାନ, କେନ୍ ବର୍ଷା, ଯେନ୍ଟା କି ବହୁତ ଜୋରରେ ଯେତେବେଲେ ବର୍ଷା ହେବା, ମୁଇଁ ଆର୍ ଗୁଟେ ସୁଟିଂ ଆନିଦେମି ଆପଣମାନକେ। ତ ଭିଡିଓ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥଉନ୍, ଆର୍ ଆମର୍ ଫେସବୁକ୍, ଇନଷ୍ଟାଗ୍ରାମ୍ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ଫଲୋ ମାରିଥଉନ୍। ଆର୍ କେନ୍ତା ନୂଆ ନୂଆ ଭିଡିଓ ମାନେ ବହୁତଟେ ଆସ୍ବା। ଆଜିର ଭିଡିଓ ଏ। ପାଗ୍ ଦେଖୁନ୍ କେନ୍ତା ମେଘୁଆ ପାଗ୍ ଅଛେ, ଦେଖିପାରୁଥିବେ ପୁରା ବାଦଲ। ଦେଖୁନ୍ ବାଦଲ କେନ୍ତା ପୁରା ବାଦଲ କରିଛେ। ଦେଖୁନ୍, ଦେଖିପାରୁଥିବେ ପାଗ୍ ପୁରା ମେଘୁଆ ଅଛେ। ଆଉ ବର୍ଷା, ଝିପି ଝିପି ବର୍ଷା ବି ହଉଛେ ବର୍ତ୍ତମାନ ଇହାଦେ। ଆପଣଙ୍କର ଆଡ଼େ ବର୍ଷା ହଉଛେ କି ନି ହେବାର୍, ଟିକେ କମେଣ୍ଟ କରୁନ୍। ଆମର୍ ଆଡ଼େ ତ ହଉଛେ ବର୍ଷା, ଇହାଦେ ବର୍ତ୍ତମାନ ଷ୍ଟାର୍ଟ ହେଇଗଲାନ। ଆଉ ଆଗକେ ବର୍ଷା ଲାଗି ରହେବା ବାଗିର୍ ଲାଗୁଛେ। ଯେନ୍ଟା କି ପାଗ୍ ଦେଖୁନ୍ ପୁରା ମେଘୁଆ ପାଗ୍ ଅଛେ ଆଉ ବର୍ଷା ଟିକେ ଟିକେ ହଉଛେ। ଯେନ୍ଟା କି 2ରୁ 2:30 ବଜେ ତକ୍ ପୁରା ବହୁତ ଜୋରରେ ଖରା କରୁଥିଲା ସକାଲୁ, ଯେନ୍ଟା କି 2 ବାଜି 30 ମିନିଟ୍ ତକ୍ ବହୁତ ଜୋରରେ ଖରା କରୁଥିଲା। ଆଉ ସେନୁ ଦେଖୁନ୍ ଏଟା ବାଦଲ କରିଛେ ଆଉ ଝିପି ଝିପିର୍ ବର୍ଷା ହଉଛେ। ଆପଣଙ୍କର ଆଡ଼େ ବର୍ଷା ହଉଛେ କି ନି ହେବା ଟିକେ କମେଣ୍ଟ କରୁନ୍। ଆମର ଆଡ଼େ ତ ବହୁତ ଜୋରରେ ଏଟା ବର୍ଷା ଟିକେ ଟିକେ ଆରମ୍ଭ ହେଇଗଲାନ। ଆଉ ଯେତେବେଲେ ଜୋରଜାର ବର୍ଷା ହେବା, ସେତେବେଲେ ଲାଇଭ୍ ଭିଡିଓଟେ ଆନମି। ଆପଣମାନେ ଜୁଡ଼ି ରହିଥନ୍ ଆମର ଚ୍ୟାନେଲ୍ରେ ଆର୍ ଦେଖୁଥନ୍ ଆମର ଭିଡିଓକେ।